ଆରୁ ଏରିଆକେ କିଛି ନା କିଛି ବି ବହୁମୂଲ୍ୟ ସମୟ ଦେଇକିନା ବହୁତ ଉନ୍ନତି କରବାର୍ ଲାଗି ରାସ୍ତା ଦେଖେଇ ଦେଇଛନ୍। ମୁଇଁ ତାଙ୍କର୍ ପଛେ ଥିଲି, କିନ୍ତୁ ସେମାନକେ ମୁଇଁ ରିକ୍ୱେଷ୍ଟ କରବି ଯେ ସେ ଅଧେ ଅଧେ ଯେନ୍ଟା ହେବା, ଖଟା ମିଠା ଯାହା ଲାଗ୍ବା, ଫିତା ଲାଗ୍ବା, ସେ ଦୁଇ ପଦ୍ କହେବେ। ମାମୁକେ ମୁଇଁ ରିକ୍ୱେଷ୍ଟ କରବି। ମୁଇଁ 2009ରେ ଅଗଷ୍ଟ ମାସରେ ଇନ ଜଏନ୍ କଲି, ଆରୁ ଜୁଲାଇ 21ରେ, ପାଖାପାଖି ପ୍ରାୟ 11 ବର୍ଷ ଇନ କରିଛେଁ। ସବୁ ସବକର୍ ସାଙ୍ଗେ ମିଶିଛେଁ, ନୂଆ ପୁରୁଣା ସବୁ ସବକର୍ ସାଙ୍ଗେ। ଇନ ତ ପହେଲା ଯେତେବେଲେ ଆମେ ଜଏନ୍ କଲୁ, ଭ୍ୟାକ୍ସିନ୍ ନେବାର୍ ଲାଗି ବହୁତ ଲୋକ୍ ଡରୁଥିଲେ ବୋଇଲେ ବି ଶୁନିଛୁଁ ଆମେ। କାହାର ଛୁଆକେ ଯଦି ଭ୍ୟାକ୍ସିନ୍ ଦେଇଦେମା ବୋଇଲେ, ଯଦି ଜର୍ ହେବା ବୋଇଲେ ବାଡ଼ି ଧରିକରି ବି ଲୋକ୍ ଆସିଛନ୍। ବାକି ବହୁତ ସୁଧରିଛନ୍ ଇ 3-4 ବର୍ଷ ଭିତରେ। ପାଖାପାଖି ଆମର୍ ମିଶନ ଭ୍ୟାକ୍ସିନ୍ ଲାଗି ଗଲେ ପୁରା ଛୁଆମାନକେ ଧରିକି ପଲେଇ ଯାଉନ୍। 2019ରେ ଯେତେବେଲେ ହେଲା ନିକେ, ସେତ୍କି ଟାଇମ୍ରେ ପ୍ରାୟ ବହୁତ ଛୁଆ ଭ୍ୟାକ୍ସିନ୍ ନେଲେ। ତାରପରେ 11ରେ ବି ହେଇଥିଲା ମିଶନ ଇନ୍ଦ୍ରଧନୁଷଟା। ସେ ଟାଇମ୍ରେ ଏକା ଆମର୍ ଏରିଆକେ ଭ୍ୟାକ୍ସିନ୍ଟା ଟିକେ ସୁଧରେଇ ଦେଲା। ନିହେଲେ ଇନର୍ ଲୋକ୍ ଏବେ କେନ୍ତା କରୁଛନ୍ତି ସେଟା କହି ନାଇଁ ପାରି, 3 ବର୍ଷର କଥା। ନିହେଲେ ପୁରା ଭ୍ୟାକ୍ସିନ୍ ନେବାର୍ ଲାଗି ବି ପୁରା ଏବେ ବି ଅଛନ୍ ତାହେଲେ ଗୁଟେ ଗୁଟେ ହେନ୍ତା। ଏବେ ବି ଡାକି ଗଲେ ଆଗ ତ ପଲେଇ ଯାଉନ୍, ଭ୍ୟାକ୍ସିନ୍ ନିକେ 2 ନମ୍ବର ଥର ଯିବ ବେଲେ ଆର୍ ଘରେ ନେଇ ଥନ୍ ନା। ପଲେଇ ଯାସନ୍। ଇନ ଯେତେ ଆଶା ଦିଦି ମାନେ ସାଙ୍ଗେ ମିଶିଛେଁ, ସବକର୍ ସାଙ୍ଗେ କାମ କରିଛେଁ ମିଲିମିଶି କରି। ମତେ ଆମସେନା ଗଲି ନା 3 ବର୍ଷ, ସେ ଖଡ଼ିଆ ରୋଡ ଗଲି ନା ବି, ମତେ ସୁନାବେଡ଼ାରେ ଅଛେ ଭଲିଆ ବି ସବୁବେଲେ ଲାଗ୍ସି। କେତେ କେତେବେଲେ ସିଗ୍ନେଚର ଯେତେବେଲେ ମାରି ଦଉଛେଁ, ଖାଲି ତାଙ୍କର ସୁନାବେଡ଼ା ବୋଲିକିରି ଲେଖି ବି ଦେସି। ଆର୍ ଫେର୍, ହଁ, ପୁରା ପ୍ରାୟ ହେଇଯାଏସି ଦିନେ ଦିନେ। ଖାଲି ତାଙ୍କର ମାନେ ସୁନାବେଡ଼ା ଲେଖିଦେବି। ଆରୁ ଫେର୍ ବି କହୁଛେଁ, ମୁଇଁ ତ ଇଟା ଟେମ୍ପୋରାରୀ ଯାଇଛେଁ ହେନକେ। ନେଲେ ବି 10-12 ବର୍ଷ ରହିକରି ଫେର୍ ସୁନାବେଡ଼ା ବେକ୍ କରବି। ସେତ୍କି ବେଲେ ଅଧା ଦିଦି ଥିବେ, ଅଧା ଦିଦି ନାଇଁ ବି ରହେ। ନାଇଁ ବି ଥାନ୍, ହଁ।